ହ୍ୟାଲୋ ସାଙ୍ଗମାନେ, ଆପଣମାନକେ ନମସ୍କାର। ଆଜି ଗୁଟେ ନୂଆ ଆଉ ଫ୍ରେଶ୍ ବାଲା ବ୍ଲଗ୍‌କେ ସ୍ୱାଗତ। ଆଉ ସକାଲ ହେଇଗଲାନ, ତାର ସାଙ୍ଗେ ସାଙ୍ଗେ ଆପଣମାନକେ ଗୁଡ୍ ମର୍ଣ୍ଣିଂ। ଆଉ କାମ ଧାମ ବି ଷ୍ଟାର୍ଟ ହେଇଯାଇଛେ, କାଁଜେ କି ଖାଇ ପିଇକିରି ଯାଇ ଲାଗ୍ବା ଡ୍ୟୁଟି। ତ ମୁଇଁ କିଛି କିଛି ପ୍ରିପାରେସନ୍ ଷ୍ଟାର୍ଟ କରିଦେଲିନ, ଯେନ୍ତା କି ଭାତ ବନିଗଲାନ। ଆଉ କାଣା ବନାବି, ଚାଲୁନ୍ ଆପଣକେ ଦେଖଉଛେ। ସେ ଅଣ୍ଡା ଆଲୁ ସିଝବାର୍ ଲାଗି ଇତାର ଝୋଲ୍ ବନାମା, ଅଣ୍ଡା ଆଲୁ ଝୋଲ୍। ତ ସିଝବାର୍ ଲାଗି ମୁଇଁ ଏଥି ଟିକେ ଦେଇଦେବି ନୁନ୍, ଏଟାକେ ଖାପି ଦେମା। ଏ ଭାତ ବନି ଯାଇଛେ। ହ୍ୟାଲୋ। ହ୍ୟାଲୋ। ମାର୍କେଟିଂ କରିକି ଦେଖୁନ୍ ପଲେଇ ଆସିଲେନ, ଏକ୍ସରସାଇଜ ସାଙ୍ଗେ ସାଙ୍ଗେ ମାର୍କେଟିଂ। ହ୍ୟାଲୋ। କାକଡ଼ା ନେଇକିରି ଆସିଛ? ଦେଖୁନ୍, ସୁନ୍ଦରଗଡ଼ନୁ ଯଦି ଆମେ ଆନମା ହେଲେ ସବୁ ଫ୍ରେଶ୍ ଫ୍ରେଶ୍ ଆମର ସବଜି ପତର ମିଲସି। ସକାଲୁ ସକାଲୁ। ତ ସେଥିଲାଗି ମୁଇଁ ସୁନ୍ଦରଗଡ଼ ଯେତେବେଳେ ଯାଇଥିଲି ଏକ୍ସରସାଇଜ କରି, ଏକ ଗୋଲି ମେଁ ଦୋ ଶିକାର ଧରିକି ପଲେଇ ଆସଲି। ଏଇଟା ଆମ ସ୍ନେହା ବେବି ଲାଗି ଦେଖୁନ୍ ଆନିଛେ ବ୍ରେଡ୍, ଆଉ ଏଇଟା କାଜୁ ଟିକେ ଆନି ଆଇଛେ, କିଛି ଚୋକୋ ପାଏ ବି ଆନି ଆଇଛେ। ଆଉ ସ୍ନେହା ବେବିର ସବୁନୁ ଫେଭରେଟ୍ ହଉଛେ ଚକୋଲେଟ୍। ସବଜି ଗୁଡ଼ା ଭରି ଦିଅ। ହଁ। ଏଟା ତ ଡାଇରେକ୍ଟ ରଖିଦେମା। ସବୁ ଫ୍ରେଶ୍ ଫ୍ରେଶ୍। ହେଟା ନାଇଁ ରଖୁଁ। ଏଥି ରଖିଦେମା ଏଟାକେ। ଡାଇରେକ୍ଟ ଏଟା ଧୁଇ ନାଇଁ ଲାଗେ ନା। ସବଜି ସବୁ ଆମେ ଧୋଇକି ରଖସୁଁ ନା, ହେଥିର୍ ଲାଗି। ଦେଖୁନ୍ କେତେ ଫ୍ରେଶ୍ ଅଛେ, ଦେଖୁନ୍ ଭାଜି ଶାଗ। ହେ ରଖିଦିଅ, ସାଇଡ୍ ଥି ରଖିଦିଅ। ଏଟା କରଲା। ଖୋଲି ଦେ, ଏଟା ଧୋଇଦେମା। ଧୋଇକି ରଖିଦେଇଥିମା, କାଲ୍ ସକାଲେ ଭାଜ୍ମା ନା। ଏଖେନ୍ ଆଲୁ ଅଣ୍ଡା ସିଝେଇଛେଁ ଝୋଲ୍ ବନାବାର୍ ଲାଗି। ବଢ଼ିଆ ଅଛି କରଲାଟା। ଦେଶୀ କରଲା ଏନେ? ହଁ, ଦେଶୀ କରଲା। ଏଟା ଦେଖ, କାକୁଡ଼ି। କାକେର। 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 ଏତେ ସକାଲୁ ବସେଇছি ନେ? ହଁ, ପୁରା ସକାଲୁ ସକାଲୁ। ଆଉ ଏଇଟା? ଆହା, ଟମାଟର ବଡ଼େ ମଜେଦାର। ବିଲାତି। ବିଲାତି କେନ୍ତା ରେଟ୍ ଅଛେ ଏଖେନ୍? 50 ଟଙ୍କା। ଏନେ ଢାଲି ଦେବି। ପରେ ଶାଗ୍ କେ ଅଲଗା ଦେମା, ପାଏନ୍ ଦେମା ବୋଲେ। ଶାଗ୍ କେ। ଅଲଗା ଦିଅ। ଇଟା ଲାଉ। ଝୁନଗାଟା ବହୁତ ଫ୍ରେଶ୍ ଅଛେ। ଇ ଝୁନଗାଟା ଭଲ୍ ଲାଗ୍ସି, ସେ ପୁରା ଗୁଦା ଗୁଦା ରହେସି ନା। ଭଲ୍ ଲାଗ୍ସି। ପହେଲେ ଇଟା ଘିନଲି, ଲମ୍ବା ଲମ୍ବାଟା। ଓହୋ, ଦୁଇଟା ପ୍ରକାର ଅଛି। ହଁ, ଇଟା ଦେଖଲି, ଅଧା କେଜି ଘିନଲି। ତାରପରେ ଆଉ ଯଦି ମିଲବା ହେଲେ ଆନବି କହିଲି, ଆଉ ଇଟା, ୟା ଛୋଟ ଛୋଟଟା ଇଟା ଆନଛେ। ଦୁଇ ପ୍ରକାର ଅଛି। ଦୁଇ ପ୍ରକାର। ହେଲା, ସେତ୍କି। ସବଜି ବାଲା କହ, ସକାଲୁ ବାଲା। ଇଦି ଅଣ୍ଡା ଆଲୁ ସିଝୁଛେ, ଆଉ ଟିକେ ସିଝବା। ତ ହେତ୍କି ଭିତରେ ଆଉ ଟିକେ କାମ କରି ପକାମା, ଯେନ୍ତା କି ପନିପରିବା ରଖବାର୍। ଦେଖୁନ୍, ଏଖେନ୍ ଧୁଇକି ରଖମା। ଦେଖୁଛନ୍ ତ, ଡଷ୍ଟ ମଇଲା ଯେନ୍ ଥିବା ସେଟା ତ ଉପର ଉପର ପଲେଇ ଯିବା। ତାର ପରେ ତାର ପାଏନ୍ ଶୁଖିଯିବା, ତାର ଭିତରେ ସେ ଫ୍ରିଜ୍ ଭିତରେ ରହେବା। ଫେର୍ ବହରେଇ କରି ଡାଇରେକ୍ଟ ଫେର୍ ଟିକେ ଟିକେ ଧୁଇଦମା ରାନ୍ଧମା। ସେଟା ଖେଲବାର୍ ମଜା ଅଲଗା ଏଇଟା। ଆଉ ଏଇଟା ମୁଇଁ ଡାଲା ସବୁ ରେଡି କରିଦେଲିନ, ପ୍ଲାଷ୍ଟିକ୍ ଡାଲା, ଇ ସବୁରେ ରଖମା, ଏଥିରେ ପାଏନ୍ ନିଥରି ଯିସି ଆରାମସେ। ଆଉ ଏଇଟା ଆଜ୍ଞା କରିଦେବେ ଆଜି। ଟିକେ ରଗଡ଼ି ରଗଡ଼ି କରି ଦେଖୁନ୍ କେନ୍ତା ରଖା ହଉଛି ଯେ। ମୁଇଁ ବି ଟିକେ ହେଲ୍ପ କରଲି ଟମାଟର ରଖବାର୍ ଲାଗି। ଟାଇମ୍ ସେଭ୍ କର୍ମା ନା, ଜଲ୍ଦି ଯିବାର ଅଛେ, ଟାଇମ୍ ହେଇଯିବା ନହେଲେ। ହେଲା। ଶାଗ୍ କେ ଧୁଇଦେମା, ରାନ୍ଧିଦେମା ତ। ହଁ। ରଖିଦେମା, ଆଉ ପଙ୍ଖା ପଛେ ଚଲେଇଦେମା। ଆଉ ଟିକେ ପାଏନ୍ ନିଥିରି ଯାଉ, ଆମେ ଭାଗବାର୍ ବେଲେ ପଙ୍ଖା ଚଲେଇକରି ଭାଗମୁ। ଦେଖୁନ୍, ସବୁ ପନିପରିବା ଧୁଆ ସରିଗଲା, ବାକି ରହିଛେ ଶାଗ। ଶାଗକେ ଏଖେନ୍ ହିଁ ରାନ୍ଧି ପକାମୁ ଧୁଇ ଧୁଆ କରି ଜଲ୍ଦି ସେ। ଇ ଛୋଟ ଛୋଟ କରଲା କାହାକେ ଭଲ୍ ଲାଗ୍ସି, କମେଣ୍ଟ କରି ଜଣାବେ ହେଁ। ଆଉ ଚ୍ୟାନେଲ୍ରେ ଯଦି ନୂଆ ଅଛନ୍ ତାହେଲେ ଯେନ୍ତା ହେଲେ ସବସ୍କ୍ରାଇବ୍ କରିଦଉନ୍ ଜଲ୍ଦି କରି। ଆଉ ଭିଡ଼ିଓ ଭଲ୍ ଲାଗୁଛେ ହେଲେ ଲାଇକ୍ ଆଉ ସେୟାର କରବାଟା ନି ଭୁଲବେ। ଇଦି ଅଣ୍ଡା ସିଝିଗଲାନ, ଅଣ୍ଡା ସାଙ୍ଗେ ଆଲୁ। ଏଟାକେ ଅଫ୍ କରିଦେମା। ଆଇ ସବୁକେ ବାହାର କରିଦେମା ଜଲ୍ଦି ସେ, ହଡ଼ବଡ଼ ଥଣ୍ଡା କରବାର ଟାଇମ୍ ନିନ, ପାନି ଆଣିଛି। ଟିକେ ଥଣ୍ଡା ହେଇଯିବା। ମୁଇଁ ଦେଖୁନ୍ ବିଲାତି, ପିଆଜ କାଟି ରଖିଦେଇଛେଁ। ଆଉ ମୋର୍ ପାଖେ ପହେଲାନୁ ମସଲା ଥିଲା ଫ୍ରିଜରେ, ତାକେ ୟୁଜ୍ କରି ବି ଭଲ୍ ଅଛେ। ଆଉ ଇଟା କଢ଼େଇ ବସେଇଦେଲିନ, ଇଦି ଅଣ୍ଡାକେ ଚତରେଇ ଦେମା। ବଢ଼ିଆ ସିଝି ଯାଇଛେ। ହଡ଼ବଡ଼ି ଟାଇମ୍ ନା। ଅଣ୍ଡା ତରକାରୀ ରାନ୍ଧି ସାରିଲା ପରେ ଫେର୍ ଭାଜି ଶାଗ ରାନ୍ଧମା ନା? ହଁ, ତାରପରେ ମୁଇଁ ରେଡି ହେଇଯିବି ଫଟାଫଟ ସେ। ମୁଇଁ ବି ରେଡି ହେବି, ବେଟାକେ ବି ରେଡି କର୍ମା। ସ୍ନେହାର ଟିକେ ଦେହ ଭଲ୍ ନିନ, ଥଣ୍ଡା ହେଇଛେ ଟିକେ ତାକେ, ଇ ମୌସମ ଲାଗି। ଅଣ୍ଡା ଚତରା ସରିଗଲା, ଆଲୁ ବି କାଟି ପକାଲିନ, ଆଇଦେ କଢ଼େଇ ବି ଗରମ। ଆଉ ବିଲାତି କାଟି ପକେଇଛେଁ, ପିଆଜ ଦୁଇଟା ଛୋଟ ଛୋଟ କାଟି ପକେଇଛେଁ। ତ ଅଣ୍ଡା ଫ୍ରାଏ କରବା ତାର ଆଗୁ ଟିକେ କଟ୍ ଲଗେଇଦେମା, ନାଇଲେ ଫାଟସି ନା। ଆପଣମାନେ ବି କରୁଥିବେ ଏନ୍ତା। ତ କଢ଼େଇ ଗରମ ହେଇଯାଇଛେ, ଏଥି ଦେଇଦେମା ତେଲ୍। ଆଉ ଗରମ ହେଲା ତେଲ୍ ଉପରେ ଦେଇଦେମା ଟିକେ ହଳଦୀ ପାଉଡର। ଅଣ୍ଡା ଫ୍ରାଏ ହେଲେ ତାର କଲର ବଢ଼ିଆ ଆସବା। ଆଇ ଦେଖୁଛନ୍ ଆଜ୍ଞା, ଅଣ୍ଡା ଖାଇକି ଷ୍ଟାର୍ଟ କରିଦେଲେନ। ସ୍ନେହା ବେଟାକେ ଆଉ ତାଙ୍କେ ସିଝାଲା ଅଣ୍ଡା ବହୁତ ଭଲ୍ ଲାଗ୍ସି। ସ୍ନେହା ଲାଗି ଗୁଟେ ରଖା ହେଇଛେ, ତାଙ୍କର୍ ଲାଗି ଗୁଟେ ରଖା ଥିଲା, ସେ ଖାଇଲେ। ଆର୍ ଟିକେ ଭଲସେ ଗରମ ହେଇକି ଦେମା। ଏଖେନ୍ ଦେତେ ଯିମା ଏଥି ଅଣ୍ଡା ଦେତେ ଯିମା, ସବୁଟା ହେଇଯିବା ଏକା ସାଙ୍ଗେ। ବଢ଼ିଆ ସେ ଫ୍ରାଏ କର୍ମା, ସୁନ୍ଦର ବି କଲର୍ ଆଏସି ଆଉ ଭଲ୍ ଲାଗ୍ସି ବି ଖାଇବା ଲାଗି। ସ୍ନେହା ବେଟା ଆସିଛନ୍। ହ୍ୟାଲୋ ବେଟା। ହ୍ୟାଲୋ। ଇଦି ଆସ, ଗୁଡ୍ ମର୍ଣ୍ଣିଂ କହିଦିଅ। Good morning. ଚલો ରେଡି ହେବ, ଚલો ଜଲଦି। ଦେଖୁନ୍, ଅଣ୍ଡା ଫ୍ରାଏ ହେଇଗଲା, ତାକେ ଅଲଗେଇ ଦେମା ଏଖେନ୍। ହଁ ବେଟା, ତମେ ରେଡି ହୁଅ, ବ୍ରଶ କର। ଏଖେନ୍ ଦେଇଦେମା ପିଆଜ। ପିଆଜ, ପିଆଜ। ଦେଖୁଛନ୍ ସ୍ନେହା ବେଟାକେ, ପାନି ପିଇକି ଆସୁଛନ୍। ଆଜ୍ ଡାଲ୍ ନି ବନେ, ଅଣ୍ଡା ଆଲୁ ଝୋଲ୍ ଥି ଖାଇଦମୁ। ପିଆଜ ଫ୍ରାଏ ହେଇଗଲା। ଏଖେନ୍ ଦେଇଦେମା ହଳଦୀ ପାଉଡର। ହଁ, ଜଲଦି କର, ଜଲଦି କର, ବ୍ରଶ କର। କାଶ୍ମୀର ରେଡ୍ ଚିଲି ପାଉଡର, ଏଟା ଦେଇଦେଲେ ଟିକେ କଲର୍ ଭଲ୍ ଆଏବା। ମସଲା ଦେଇଦେମା ଏଥି। ତିନିଟା ଅଛେ ବେଟା, ବାହାର କର। ମସଲାରେ ଥିଲା ଜିରା, ପିଆଜ, ଲସୁନ, ଶୁଖା ମିର୍ଚା, ସ୍ୱାଦ ହିସାବ ନୁନ୍। ମସଲା ଭଜା 50% ହେଇଗଲା। ଏଖେନ୍ ଦେଇଦେମା ଏଥି ବିଲାତି। ମୁଇଁ ଦୁଇଟା ବଡ଼ ବଡ଼ ବିଲାତିଟା କାଟିଛେଁ। ଏଥିକେ ଦେଇଦେବି ମିଟ୍ ମସଲା 1.5 ଚାମଚ। ଆଉ ଟିକେ ପାନି ଦେଇଦେମା। ଇଦି କଟା ଚାଲଲାନ ଶାଗ୍, ଜଲଦି ଜଲଦି କାଟ, ବାଇଗଣକେ ବି କାଟି ଦିଅ। ଦେଖମା ମସଲା କେନ୍ତା ସିଝିଛେ ଯେ। ତାର କଲର୍ ଚେଞ୍ଜ ହେଲାନ, ମସଲା ସିଝି ହେଲାନ, ବିଲାତିଟା ଟିକେ ମିଶେଇ ଦେମା। ଫଟାଫଟ ହେଇକିରି ଜଲଦି ସେ ଗାଧୁଆ ବି ଅଛେ, ରେଡି ହେବାର ଅଛେ। ହଡ଼ବଡ଼ି ଟାଇମରେ ଏନ୍ତା ହିଁ ରନ୍ଧା ବଢ଼ା ହେସି। ତ ଏଖେନ୍ ଦେଇଦେମା ଏଥି ଅଣ୍ଡା ଆଲୁ। ତାପରେ ଶାଗ୍ ରାନ୍ଧବାର୍ ଲାଗି କଢ଼େଇ ବସାଲି ନ ଇଆଡ଼େ ତାର୍ ପାଖେ। ଏଟା ଟିକେ କଷି ହେଉଥାଉ। କଢ଼େଇ ଗରମ ହେଇଗଲାନ, ଇଦି ଶାଗ୍ ବି ଆସିଗଲାନ, ବାଇଗଣ ଶାଗ୍ କଟା ହେଇକରି, ଆଉ ଇଦି ପିଆଜ ଦୁଇଟା କାଟି ଦେଇଛେଁ, ଆଉ ଶୁଖା ମିର୍ଚା ଦୁଇଟା ଦେଇଛେଁ। ତ କଢ଼େଇ ଗରମ ହେଇଯାଇଛେ, ଏଥି ଦେଇଦେମା ତେଲ୍। ତେଲ୍ ଗରମ ହେଇଗଲାନ, ଏଥି ଦେଇଦେମା ପିଆଜ ଆଉ ଶୁଖା ମିର୍ଚା। ପିଆଜକେ ବେଶୀ ଫ୍ରାଏ ନି କରୁଁ, ପିଆଜ ଶାଗ୍ ଲେଖେ ଲାଗ୍ସି ଯଦି ଟିକେ ଟିକେ କଞ୍ଚା ଥିସି ବେଲେ ତାର ଫ୍ଲେଭରଟା ଆଏସି ଭାଜି ଶାଗ୍ଥି। ଟିକେ ଟିକେ ଭାଜିଦେମା, ତାର୍ ପଛେ ଏଇଟା ଦେମା। ଦେଖୁନ୍, ଇଆଡ଼େ କଷା ଚାଲିଛେ ଆଲୁ ଅଣ୍ଡାର। ଏଥି ଦେଇଦେମା ପାନି, ଯେତ୍କି ଆମକେ ଝୋଲ୍ ଦରକାର ହେ ହିସାବ୍ ସେ ଦେମା। ଦିନେ ଦିନେ ଯଦି ମୁଇଁ ଭାତ୍ ରାନ୍ଧସି, ଇନେ ଦାଏଲ୍ ବସାସି, ଇନେ କିଛି ଭଜା ଭାଜସି ସକାଲୁ ହଡ଼ବଡ଼ିରେ। ତାର୍ ପରେ ଟିଫିନ୍ ବନାସି, ସ୍ନେହା ଉଠବାର୍ ଆଗରୁ ଗରମ ଗରମ। ଆଜ୍ ଟିଫିନ୍ ସେ ବ୍ରେଡ୍ ନେବା, ତାର୍ ବାପା ନେଇକରି ଆସିଛନ୍, ହେଥିଲାଗି ବନାବାର୍ କିଛି ଦରକାର ନିନ। ଦେଖୁନ୍, ପିଆଜ ଫ୍ରାଏ ହେଇଗଲା, ଯେତ୍କି ଦରକାର ଥିଲା ମତେ। ଏଖେନ୍ ଦେଇଦେମା ବାଇଗଣ ଆଉ ଶାଗ୍। ଆଉ ଟମାଟର ବି ଦେଇଦେବି। ହଡ଼ବଡ଼ିରେ ଏନ୍ତା ହିଁ ରନ୍ଧା ହେସି। ଭାଜିଦେମା, ଏଥି ତ ପାନି ବାହାରବା ଆଉ ସିଝବା। ସ୍ୱାଦ ହିସାବଥି ନୁନ୍ ଦେଇଦେମା, କାଁଜେ କହୁଁ ତ ଟିକେ ଶାଗ୍ଟା କମଲେ ଦେବାର୍ କଥା, ବାକି ଏଖେନ୍ ତ ଟାଇମ୍ ହେଇନିନ, ହଡ଼ବଡ଼ି ଅଛେ ବେଲେ ମୁଇଁ ଏନ୍ତା ଦେଇ ଦଉଛେଁ, ଟିକେ ଅନୁମାନ କରିକିରା। ଶାଗ୍ଟା ବେଶୀ ଥିଲେ ଟିକେ ଜଣା ନି ପଡ଼େ ନା, ହେଥିର୍ ଲାଗି ଟିକେ କମ୍ ହିଁ ଦଉଛେଁ। ଖାପି ଦଉଁ, ତାପରେ ରେଡି ହେଇଯିମା। ଦୁହିଟା ସିଝୁଥାଉ ଆରାମସେ। ଦେଖୁଁ ତ ଏଖେନ୍ ଆମର୍ ଅଣ୍ଡା ତରକାରୀ ଏଖେନ୍ ଆମର୍ ରେଡି ହେଇଗଲା। ମ୍ୟାଡ଼ାମ୍ ରେଡି ହେବା ଲାଗି ଯାଇଛନ୍। ଏବେ ଆମେ ଏଥି ଦେଖୁନ୍ ଧନିଆ ପତର୍ ଟିକେ ଦେଇଦେମା, ତାର୍ ଫ୍ଲେଭରଟା ପୁରା ଭେରି ଟେଷ୍ଟି ହେଇଯିବା। ଏଖେନ୍ ଆମେ ବନ୍ଦ କରିଦେମା। ଆମେ ଏଖେନ୍ ଭାଜି ଶାଗ୍କେ ବି ଟିକେ ଦେଖିଦେମା କେତେ ଦୂର ହେଲା। ଭାଜି ଶାଗ୍ ବି ପ୍ରାୟ ହେଇ ଆସ୍ଲାନ। ତ ଇଟାକେ ଆଉ ଟିକେ ଟାଇମ୍ ଲାଗ୍ବା ସିଝବାର୍ ଲାଗି, ଆମେ ଟିକେ ୱେଟ୍ କର୍ମା। ହେ ସାଙ୍ଗମାନେ, ମୁଇଁ ରେଡି ହେଇକିରି ଆସିଗଲି 50%, ଆଉ 50% ରେଡି ହେଲେ ବି ଯିବି, ଖାଇ ସାରଲେ ରେଡି ହେବି। ତ ଚାଲୁନ୍ ଦେଖାସି ଆପଣମାନକେ। ଆଜ୍ଞା ଦେଖାଲେ ବୋଧେ। ଆଉ ଦେଖୁନ୍, ଅଣ୍ଡା ଆଲୁ ଝୋଲ ରେଡି। ଆଉ ଇଆଡ଼େ ଅଛେ ଶାଗ୍, ଇଟା ବି ରେଡି ନା? ରେଡି ଏଟା। ନା ବୋଲେ ଦେଇଛ ତ? ହଁ। ଶାଗ୍। ତ ମୋର୍ ଖାନା ରେଡି। ଚାଲୁନ୍ ଫଟାଫଟ ସେ ଖାଇ ପକାସି। କଞ୍ଚା ମିର୍ଚି ଶାଗ୍, ଅଣ୍ଡା ଆଲୁ ଝୋଲ୍। ଖାଇ ଷ୍ଟାର୍ଟ କର୍ମା। ତ ଦେଖୁନ୍, ଏଠି ଦେଇଦେମା ଝୋଲ୍, ଗୁଟେ ଆଲୁ, ଆଉ ମିଶେଇଦେମା ଟିକେ, ଆଉ ଟିକେ ଅଣ୍ଡା ଟିକେ ନେମା ଇନୁ, ଏନ୍ତା ଦେଇଦେମା ଇନୁ, ଆଉ ଇନେ ମିଶେଇ କରି ଖାଇଦେମା। ବହୁତ ଟେଷ୍ଟି। এখন ଶାଗ୍ ଟିକେ ଖାଇଦେମା। ଶାଗ୍ ତ ଲାଲ୍ ଶାଗ୍ କରି ଖାଇମା, ଜଣା ପଡ଼ବା ନା। ଟେଷ୍ଟି। ନୁନ୍ ଭଲ୍ ଲାଗିଛେ? ଏକ ନମ୍ବର। ଧନିଆ ପତ୍ର ଦେଲେ ଟେଷ୍ଟଟା ବଢ଼ି ଯାଇଛେ। ତ ଆଜିର ବ୍ଲଗ୍ କେନ୍ତା ଲାଗଲା ଫ୍ରେଣ୍ଡ, ଜରୁର କମେଣ୍ଟ କରି କହେବେ। ଫେର୍ ଦେଖା ହେମା ଆଉ ଗୁଟେ ନୂଆ ଆଉ ଫ୍ରେଶ୍ ବାଲା ବ୍ଲଗ୍ ଥି। ତ ଆମେ ଖାଇ ସାରଲେ ଫଟାଫଟ ସିଡ୍ୟୁଲ୍ ଯିମୁ, ଠିକ୍ ଅଛି? ଫେର୍ ଦେଖା ହେମା, ହାଁ।